ଫ୍ରେଣ୍ଡସ୍, ନମସ୍କାର। ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସୁପ୍ରିୟା ପ୍ରଭୁ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ଗୁରୁବାର, ଆଜି ସକାଲେ ବି ଭିଡ଼ିଓଟେ ବନେଇଥିଲି ମୁଇଁ, ଆଉ ମୋର୍ ଷ୍ଟାଣ୍ଡର ଭିଡ଼ିଓ। ଆଉ ଏବେକା ବି ମୁଇଁ ଇଭିନିଂ ଟାଇମ୍‌ରେ ବି ଟିକେ ଭିଡ଼ିଓ ବନଉଛେଁ, ଆପଣଙ୍କ ସାଙ୍ଗେ ସେୟାର କରବାର ଅଛି, ତ ସେଟା ମୁଇଁ ଭିଡ଼ିଓ ବନଉଛେଁ। ସକାଲେ ତ ବନେଇଥିଲି ଆପଣଙ୍କ ସାଙ୍ଗେ ଟ୍ରାଇପଡ଼୍‌ଟା, ସେ ତାର୍‌ମାନେ କେନ୍ତା ଲଗାସନ୍ କାଣା ସେୟାର କଲି। ଆଉ ଏବେକା ଆପଣମାନଙ୍କର ସାଙ୍ଗେ ମୁଇଁ ନାସ୍ତାଟେ ସେୟାର କରମି। ତ ଟାଇମ୍ ହେଇଗଲାନ 6:30 ଏବେକା କିନି। ଆଉ ଯାଉଛେଁ ଫାର୍ଷ୍ଟ ନାସ୍ତା ବନାମି, ତାପରେ ଫେରି ରୁଟି ବନାମି, ତରକାରୀ ବନାମି। ତ ଚାଲୋ ନାସ୍ତାକେ ପହେଲା ଦେଖୁନ୍, ତାପରେ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏବେକା କିଚେନ୍‌କେ ପଲେଇ ଆସିଛେଁ, ଆଉ ଏଇଟା କିନି ମୁଇଁ ପ୍ୟାନ୍ ବସେଇଛେଁ ପାସ୍ତା ବନାବାର୍ ଲାଗି। ତ ପ୍ୟାନ୍‌କେ ଫାର୍ଷ୍ଟ ବସେଇଦେନି, ଆଉ ସେଟା ଗରମ ହେଲା ପରେ ମୁଇଁ ସେଥିରେ ପାସ୍ତା ଦେଇ ଦେଇଛେଁ। ମୁଇଁ କିଛି ଏମାଉଣ୍ଟରେ ନି ନେଇ, ହେନ୍ତା ଅନୁମାନିକ ଏକା ନେଇଯାଇଛେଁ। ତ ଦେଖୁନ୍, ସେଥିରେ କିନି ପାସ୍ତାରେ ତେଲ୍ ଦେଇଦେବେ ବେଲେ କିନି ନି ଲଟ୍କେ। ତ ମୁଇଁ ସେଥିରେ ତେଲ୍ ଦେଇ ଦେଇଛେଁ 1 ଚାମଚ, ଆଉ ନୁନ୍ ବି ଟିକେ ଦେଇ ଦେଇଛେଁ। ଦେଖୁନ୍, ତେଲ୍‌କେ ଦେଇ ଦେଇଛେଁ, ଆଉ ସବୁକେ ଫିର୍ ମିକ୍ସ କରିଦେବେ ଘେ ବେଲେ ନି ଲଟ୍କେ ନ, ଆର୍ ଫେନ୍ ଲଟ୍କି ଯାଏସି। ଆଉ ସେଥିରେ ମୁଇଁ ନୁନ୍ ଟିକେ ବି ଦେଇ ଦେଇଛେଁ, ପାସ୍ତାରେ ନୁନ୍ ଲାଗ୍ବା ବୋଲିକିରି। ଦେଖୁନ୍, ବେଶୀ ନି ଦେଇ, ବହୁତ କମ୍ ଦେଇଛେଁ। ଆଉ ସେଟାକେ ମିକ୍ସ କରିକିରି ଢାପି ଦେମି। ଦେଖୁନ୍, ଆଉ ଘାଏ ଘାଏ କିନି ଏଟାକେ ଘାଟୁଥିବେ, ନାହେଲେ ଲଟ୍କି ଯାଏସି। ତ ଦେଖୁନ୍, ମୋର୍ ପାସ୍ତା କିନି ରେଡ଼ି ହେଇଯାଇଛେ। ଫାର୍ଷ୍ଟ ଏଟା ମୁଇଁ ଛାନି ଦେଇଛେଁ, ଆଉ ସେଟାକେ କିନି ପାଏନ୍‌ରେ ଧୁଇଦେବେ ବେଲେ କିନି ଆଉ ତାର୍ ମାନେ କଢ଼େଇରେ ଯେତେବେଲେ ଫ୍ରାଏ କରିବେ ସେତେବେଲେ ବି ନି ଲଟ୍କେ। ତ ଦେଖୁନ୍, ମୁଇଁ ପାଏନ୍‌ରେ ଧୁଇ ଦେଇ କରି ଆଇଛେଁ, ପୁରା ଯେନ୍ ତାର୍ ଅଠା ଭଲିଆ ଯେନ୍ ଥିସି ସେଟା ଆଉ ନି ରହେନ, ପୁରା ସବ୍ ଅଠା ଛାଡ଼ି ଯାଇଥିସି। ଆଉ ଏଇଟା ଦେଖୁନ୍, ଯେନ୍ ଯେନ୍ଟା ମୁଇଁ ନେଇଛେଁ ଦେଖେଇଛେଁ, ଭୃସଙ୍ଗା ପତର୍, ପିଆଜ୍ ଆଉ କଞ୍ଚା ମିର୍ଚା ଆଉ ନୁନ୍, ହଲ୍ଦି, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଆଉ ପାତଲଘଣ୍ଟା ପେଷ୍ଟଟା। ତ ଦେଖୁନ୍, ଫାର୍ଷ୍ଟ ଏଟା ମୁଇଁ ଏଥିରେ ତେଲ୍ ଦେଇ ଦେଇଛେଁ। ତେଲ୍ ଦେଲା ପରେ ତେଲ୍ ଟିକେ ଏନ୍ତା ଗରମ ହେଇଗଲା, ସେଥିରେ ମୁଇଁ ମିର୍ସିଙ୍ଗା ପତର୍ ଦେଇଦେଲି। ମିର୍ସିଙ୍ଗା ପତର୍ ଫୁଟିଗଲା ପରେ ସେଥିରେ ମୁଇଁ ମିର୍ଚା ଦେଇ ଦେଇଛେଁ, କଞ୍ଚା ମିର୍ଚା କାଟିକିନା ରଖିଥିଲି। ଆଉ ତାର୍‌ପରେ ଦେଖୁନ୍, ସେଥିରେ ମୁଇଁ ପିଆଜ୍ ସବୁକେ ଆଡ଼୍ କରିଦେଇଛେଁ। ଆଉ ସେଟାକେ ଭଲ୍ ଭାବେ କରି ମିକ୍ସ କରିଦେମି। ଆଉ ପିଆଜ୍‌କେ କିନି କଞ୍ଚା ଥିବା ଆଉ ଯେ ମାନେ ବେଶୀ ଭାଜି ହେଲେ ବି ଭଲ୍ ନି ଲାଗେ ପାସ୍ତାରେ, ତ ଟିକେ ଟିକେ କଞ୍ଚା ଥିବା। ଆଉ ଆପଣମାନେ ଏଥିରେ ପାତଲଘଣ୍ଟାକେ ଆଡ଼୍ କରବେ। ତ ଦେଖୁନ୍, ମୋର୍ ପାସ୍ତା ଟିକେ ଟିକେ ହେଇଗଲାନ, ସରି, ପାସ୍ତା କହୁଛେଁ, ପିଆଜ୍ ଯେନ୍ ଭାଜୁଥିଲି, ତ ବେଶୀ ନି ଭାଜି, କଞ୍ଚାଲିଆ ଥିଲା ଆଉ ମୁଇଁ ସେଥିରେ ପାତଲଘଣ୍ଟା ଦେଇ ଦେଇଛେଁ। ପାସ୍ତା ମାନେ ଫାଷ୍ଟ ଫୁଡ଼୍ ଏ, ତ ସେଥିର୍ଲାଗି ବୋଲିକରି କଞ୍ଚା କଞ୍ଚା ଟିକେ ଥିବା ବେଲେ ଭଲ୍ ଲାଗ୍ସି, ଯେନ୍ତାକି ମ୍ୟାଗିରେ ବି କଞ୍ଚା ଥିବା ବେଲେ ଭଲ୍ ଲାଗ୍ସି। ତ ଦେଖୁନ୍, ସେଥିରେ ମୁଇଁ ନୁନ୍ ଦେଇ ଦେଇଛେଁ, ହଲ୍ଦି ଦେଇଛେଁ, ହଲ୍ଦି ବେଶୀ ନି ଦେଇ ଟିକେ ଦେଇଛେଁ, ଆଉ ସେଥିରେ ମିର୍ଚା ଗୁଣ୍ଡ ଦେଇଛେଁ, ଆଉ ଗରମ ମସଲା ଟିକେ ମୁଇଁ ଏଥି ପକେଇ ଦେଇଛେଁ। ଦେଖୁନ୍, ଆଉ ସବୁକେ ମିକ୍ସ କରିଦେଇଛେଁ। ମିକ୍ସ କଲା ବେଲେ ବି ଏଟା ଶୁଖା ହେଇଯାଇଛେ, ତ ସେଥିରେ ମୁଇଁ ପାଏନ୍ ଟିକେ ବି ଦେଇଦେଲି। ଦେଖୁନ୍, ବେଶୀ ପାଏନ୍ ନି ଦେବେ, ଜଷ୍ଟ ଟିକେ ନ ପାଏନ୍ ଦେବେ, ସେଟା ଭାଜି ହେବା ବୋଲିକରି। ପାତଲଘଣ୍ଟାର ସ୍ମେଲ୍ ଯିବାର୍ ତକ୍ ଟିକେ ଭାଜି ଦେବେ। ଆଉ ଦେଖୁନ୍, ମୋର୍ ମସଲା ପୁରା ରେଡ଼ି ହେଇଗଲା। ତ ମୁଇଁ ଏବେକା ପାସ୍ତାକେ ସେଥିରେ ଦେଇ ଦେଇଛେଁ। ଆଉ ଦେଖୁନ୍, ମୋର୍ ଆଉ ଗ୍ୟାସ୍‌କେ ତାର୍ ମାନେ ବନ୍ଦ କରିଦେଇଛେଁ ମୁଇଁ, ନାହେଲେ ଲଟକି ଯିବା ବୋଲିକରି। ତ ଫଟାଫଟ୍ ଦେଖୁନ୍, ବନିଗଲା 5 ମିନିଟ୍‌ରେ ମୋର୍ ପାସ୍ତା। ବେଶୀ ଟାଇମ୍ ନି ଲାଗେ ଏଇଟା, ଆପଣମାନେ ଘରେ ଟ୍ରାଏ କରୁନ୍, ବହୁତ ହି ଜଲ୍ଦି ହେଇଯାଏସି। ହରବର ଥିଲେ ବି କିନି ଏଇଟା କରିକିନା ଖାଇକରି ଯାଇପାରବେ କି ମାନେ ଆପଣ ଯେ ଅଫିସ୍ ଯିବାର ଥିବା ବି ଦେଇପାରବେ ବନେଇକରି। ଛୁଆମାନେ ସ୍କୁଲ ଯିବେ ବେଲେ ବି ଖାଇକରି ଯାଇପାରବେ, ଟିଫିନ୍ ନେଇକରି ବି ଯାଇପାରବେ। ଜଲ୍ଦି ଜଲ୍ଦି ଏଇଟା ସବୁ ହେଇଯାଉଛେ। ତ ଆପଣମାନେ ଘରେ ଟ୍ରାଏ କରୁନ୍। ଦେଖୁନ୍, ମୋର୍ ପାସ୍ତା କେନ୍ତା ହେଇଛେ ଯେ ବତାବେ ସିଓର କମେଣ୍ଟ କରିକିନା। ଠିକ୍ ଅଛେ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଦେଖୁନ୍, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି ପଲେଇ ଆସିଲି। ତ ଦେଖିଲେ ଆପଣମାନେ ନାସ୍ତା କେନ୍ତା ବନା ହେଇଛେ ଯେ। ମୋର୍ ଆଶା ଯେ ଆପଣମାନଙ୍କୁ ମୋର୍ ନାସ୍ତା ଭଲ୍ ଲାଗିଥିବା ଆଉ ଭିଡ଼ିଓଟା ବି ଭଲ୍ ଲାଗିଥିବା। ଆପଣମାନେ ନିଶ୍ଚୟ ଟ୍ରାଏ କରୁନ୍ ଏନ୍ତା ନାସ୍ତା ବନାବାର୍ ଲାଗି। ତାମାନେ ବିନା ଚିଲି ସସ୍‌ରେ ଆପଣମାନେ ନାସ୍ତା ବନେଇ ପାରବେ, ବିନା ପାସ୍ତା ମସଲାରେ। ତ ବହୁତ ହି ଟେଷ୍ଟ ଲାଗ୍ସି ସାଧା ବନାଲେ ବି। ମୁଇଁ ପ୍ରାୟ ଟାଇମ୍ ସାଧା ଏକା ବନେଇକିନା ଖାଇଥିସି, ଯେତେବେଲେ ହରବର ଥିସି, ତାର୍ ମାନେ ବହୁତ ଜୋର୍ ଜୋର୍ କରୁଥିବା, ସେତେବେଲେ ସାଧା ବନେଇକିନା ଖାଇଦେବି। ଖାଲି ପିଆଜ୍ ଆଉ ଟମାଟୋକେ ବାକି ଗ୍ରାଇଣ୍ଡିଙ୍ଗ କରିକିନା ଦେବେ, ବହୁତ ହି ଟେଷ୍ଟ ଲାଗ୍ସି। ଥରେ ସିଓର ଟ୍ରାଏ କରୁନ୍। ଆଉ ଫ୍ରେଣ୍ଡସ୍, କାଲିକା କିନି, ଟାଇମ୍ ହେଲାନ ପୁରା 11 ବାଜିଲାନ, ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ହେତେବେଲେ ଆଉ ଟାଇମ୍ ନାଇଁ ପାଇଲିନ କଥା ହେବାର୍ ଲାଗି, ତ ଏବେକା କଥା ହଉଛେଁ। ଆଉ ଖାନା ପିନା ସବୁ ସରିଗଲାନ, ସବୁ ରଖି ସଙ୍କଲି ସଙ୍କଲା ବି ସାରିଲିନ। ଏବେ ଖାଲି ଶୋଇବାର ବାକି ଅଛି। ଝୁମରା ବି ବହୁତ ଜୋରରେ ଲାଗଲାନ। କାଣା ହଉଛେ କି ସକାଲୁ ମୁଇଁ ଏବେ ଜଲ୍ଦି ଉଠୁଛେଁ, ଜଲ୍ଦି ବୋଲେ କାଣା, 6:30 ବଜେ ଉଠୁଛେଁ। ଏବେ ବି ମୁଁ 6:30 ବଜେ ଉଠୁଛେଁ ବି, ଆଉ ବହୁତ ଜୋର ଜୋର ଝୁମରା ଲାଗୁଛେ। ଆଉ ଯେନ୍ ଦିନ ବେଲାକେ ନି ଶୋଇଲେ ତ ଏତେବେଲେ ମୁଇଁ ଶୋଇ ପଡ଼ିଥିସିନ 11 ବଜେ। ଆଉ ଆଜି ବେଲାରେ ଟିକେ ଶୋଇଥିଲି ତ ହେଥିର୍ଲାଗି ବୋଲିକରି ଝୁମରା ନି ଲାଗଲା, ନି ଲାଗବାର୍ ତାଲି। ଫେର୍ ବି ସକାଲୁ ଫେର୍ ଜଲ୍ଦି ଉଠବାର୍ ଅଛେ, ଜଲ୍ଦି ହିଁ ଶୋଇମା। ଏନ୍ତା ହିଁ ଦିନ ଯାଉଛେ, ରାତି ଶୋ, ସକାଲେ ଉଠ, କାମ କର, ଫେର୍ ରାତି ଶୋ। ଆଉ ହଜବେଣ୍ଡ ବି ଅଛନ୍, ସେ ତାଙ୍କର୍ ମୋବାଇଲରେ ବିଜି ଅଛନ୍। ଆଉ ମୁଇଁ ଭାବଲି ଆପଣଙ୍କର ସାଙ୍ଗେ କଥା ହେସି କହିଲି ଆଉ କଥା ହଉଥିଲି। ଠିକ୍ ଅଛି ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରମିନ। ଆଉ ବେଶୀ କିଛି କଥା ନାଇଁ ହୁଏନ, କାଁ କରିକି ମତେ ବହୁତ ଜୋରରେ ଝୁମରା ଲାଗଲାନ। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା ତାହେଲେ ଲାଇକ୍, କମେଣ୍ଟ, ସେୟାରଟେ ଜରୁର କରବେ। ଆଉ ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍ ବି କ୍ଲିକ୍ କରବେ, ଯେନ୍ତାକି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ପାରବା। ଠିକ୍ ଅଛି ଫ୍ରେଣ୍ଡସ୍, ଫେର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା। Good night.